ହେଁ? 1000, 2000 ଦେବା କଥା। ହଁ, 1000 ନାଇଁ ନା, 1000 ନାଇଁ ତ, ତାର ବୋଲେ ଦେମୁ। ଆଉ 500। ତ ଇଟା ଥିଲେ ସେ GRS ଆଜ୍ଞା। ଆପଣଙ୍କର ଇନ ସାମ୍ବାଦିକ ନାଇଁ ନା? ସାମ୍ବାଦିକ ଅଛନ୍ ନା, ସେମାନେ ଲାଞ୍ଚ ଖାଇବେ ବି। ବହୁତ ରିପୋର୍ଟର କେ ମୁଇଁ ଦେଖସି ଯେ ନିଶା ମହାରଣା ପାଖକେ ଯାଇକରି ଭିଡିଓ ବନାବେ ଯେ ତମେ ରାତିରେ କେନ୍ତି ଶୁଇଲ, କାଣା କଲ। ଆସିଥିଲେ ଆପଣ, ତାଙ୍କର ନୁ ଯେନ୍ ପଇସାଟା ନେଲେ, କେତେ ଟଙ୍କା ନେଲେ? ଗରିବ ଦୁଖୀକର ନୁ ପଇସା ଆନୁଛନ୍, ଆଉ ହେଲମେଟ ପିନ୍ଧିକରି ଚେହେରା ଛୁପଉଛନ୍। ଆମେ ଆଜି ଗର୍ବ କରୁଛୁଁ ଯେ ଆମର ପଶ୍ଚିମ ଓଡ଼ିଶାରେ ଏନ୍ତା ଗୁଟେ ରିପୋର୍ଟର, ଏନ୍ତା ଗୁଟେ ସାମ୍ବାଦିକ ଆମର ପଶ୍ଚିମ ଓଡ଼ିଶାରେ ଅଛେ। ଜୁହାର, ଜୟ ମା ସମଲେଇ। ତ ସାଙ୍ଗମାନେ, କେନ୍ତା ଅଛ ସମସ୍ତେ? ଆଶା କରୁଛେଁ ମା ସମଲେଇ କୃପାରୁ ସମସ୍ତେ ମସ୍ତ ଥିବ, ବିନ୍ଦାସ ଥିବ। ଆମେ ବି ତମମାନଙ୍କର ପ୍ୟାର ସପୋର୍ଟ ଲାଗିକରି ବହୁତ ଭଲସେ ଅଛୁଁ, ପୁରା ବିନ୍ଦାସ ଅଛୁଁ। ଆଉ ସ୍ୱାଗତ କରୁଛେଁ ସମସ୍ତଙ୍କୁ ଆମର ସମ୍ବଲପୁରୀ ଗୁଟେ ନୂଆ ଭିଡିଓରେ। ତ ଫ୍ରେଣ୍ଡସ୍, ଆଜି ତ ବ୍ଲଗ ତ ନାଇଁ ହୁଏ, ଗୁଟେ ପ୍ରକାର ରୋଷ୍ଟ ମାନି ନିଅ, ମାନେ ମୁଇଁ ତମକୁ କିଛି ଶିଖାବାର ଲାଗି ଚାହୁଁଛେଁ। ଏନେ କି ବୌଦ୍ଧ ଜିଲ୍ଲା କଣ୍ଟାମାଲ ବ୍ଲକ ରେଙ୍ଗାଲି ପଞ୍ଚାୟତରେ ଗୁଟେ ଛୁଟିଆ ଛୁଟିଆ ଘଟଣାଟେ ଘଟି ଯାଇଛେ। ଆଉ ତାର ବିଷୟରେ ଆମେ ଆଜି ଆଲୋଚନା କର୍ମା, ଯାନି କି ଇନ୍ଦିରା ଆବାସ ଘର ଦେମି ବୋଲିକିରି ତାଙ୍କର ବିଲ୍ ପାସ୍ କରବାର ଲାଗି, ତାଙ୍କର ଫଟୋ ଉଠାବାର ଲାଗି ଆସିକିରି GRS ତାଙ୍କର ନୁ ପଇସା ଲାଞ୍ଚ ନେଇଛେ। ତ ଏଇ ବିଷୟରେ ଆଜି ଆମେ କଥା ହେମା। ଭିଡିଓ ଫାର୍ଷ୍ଟ ନେଇକି ଲାଷ୍ଟ ତକ୍ ଦେଖ, ବହୁତ ଇଣ୍ଟରେଷ୍ଟିଂ ଲାଗବା, ବହୁତ ଜିନିଷ ଶିଖବାର ଲାଗି ମିଲବା। ତ ଚାଲ, ଭିଡିଓ କେ ଆମର ଷ୍ଟାର୍ଟ କର୍ମା। ତ ମୋର୍ ଭାଇମାନେ, କହବାର୍ କେ ଗଲେ ଦୁନିଆରେ ବହୁତ ପ୍ରକାର ଲୋକ ଅଛନ୍। କିଏ ବହୁତ ଧନୀ ଅଛେ, କିଏ ବହୁତ ଗରିବ ଅଛେ, କାର୍ ପାଖେ ଭଲ୍ କରି ଖାଇବାର୍ ଲାଗି ମୁଠେ ଅଛେ, କାର୍ ପାଖେ ଖାଇବାର୍ ଲାଗି ନାଇନ, କାର୍ ପାଖେ ଭଲ୍ ଘର୍ ଅଛେ ରହେବାର୍ ଲାଗି, କାର୍ ପାଖେ ଘର୍ ନାଇନ। ତ ଇ କଥାକେ ସାମନେ ରଖିକରି ମୁଇଁ ଗୁଟେ କଥା ତମକୁ ଶିଖାବାର୍ ଲାଗି ଚାହୁଁଛେଁ, କହେବାର୍ ଲାଗି ଚାହୁଁଛେଁ। ଯାନି କି ବୌଦ୍ଧ ଜିଲ୍ଲା କଣ୍ଟାମାଲ ବ୍ଲକ ରେଙ୍ଗାଲି ପଞ୍ଚାୟତରେ ଗୁଟେ ଛୁଟିଆ ଘଟଣାଟେ ଘଟି ଯାଇଛେ, ଯେନ୍ଟା କି ଗୁଟେ ଗରିବ ଘର୍, ସେମାନେ ଗୁଟେ ଭାଇଙ୍କର ଘରେ ଗୁଟେ ଇନ୍ଦିରା ଆବାସ ତାଙ୍କର ନାଁରେ ଆଇଥିଲା। ତ ସେ ଇନ୍ଦିରା ଆବାସ ଯେତେବେଲେ ଆଇସି, ତିନ୍ ଥର କରି ପଇସା ପଡ଼ସି, ସମସ୍ତେ ଜାନିଥିବ, ଦୁଇ ଥର କି ତିନ୍ ଥର ପଇସା ପଡ଼ସି, ମୁଇଁ ବି ତ କନଫର୍ମ ନା ଜାନି, କାଏଁ ଆମର ତ ଇନ୍ଦିରା ଆବାସ ନା ଆସି ତ ମୁଇଁ ନା ଜାନି। ତ ଯେତେବେଲେ ଦୁଇ ଥର କି ତିନ୍ ଥର ହିସାବରେ ପଇସା ଆଇସି, ତାଙ୍କର ପାସ୍କେ ବି ସେ ପଇସା ଥରେ କି ଦୁଇ ଥର ଯେ ଆସିଥିଲା। ଆଉ ସେ ଯେତେବେଲେ GRS ଆଜ୍ଞା ସେନର୍ ସେନକେ ଚେକିଂ କରବାର୍ ଲାଗି ଗଲେ, ତିନ୍ ଥର ପଇସା ଆଇସି ତ ତିନି ଥର ସେମାନେ ଚେକିଂ କରବାର୍ ଲାଗି ଯାଇଛନ୍। ଆଉ ତିନି ଥର ସେମାନେ ସେନେ ପଇସା ଡିମାଣ୍ଡ କରିଛନ୍ କି ମତେ 1000 2000 ତମେ ଯଦି ଦେବ ତ ତମର ବିଲ୍ ପାସ୍ କରାମି, ତମର ପଇସାଟା ତମର ଆକାଉଣ୍ଟରେ ପକାମି। ତ ସେ ଯେତେବେଲେ ଡିମାଣ୍ଡ କରିଥିଲେ, ସେମାନେ ଥରେ ପଇସା ପହଲା ଦେଇଦେଲେ, ସେକେଣ୍ଡ ଥର ପଇସା ଦେଇଦେଲେ। ଯେତେବେଲେ ଘର କମ୍ପ୍ଲିଟ୍ ହେଇସାରିଲା, ଲାଷ୍ଟ ପେମେଣ୍ଟ ପଡ଼ବାର ବାକି ଥିଲା, ତ ସେ ଲାଷ୍ଟ ଟାଇମ୍ ବି ଆସିକରି ସେନେ ପଇସା ଡିମାଣ୍ଡ କଲେ ଯେ ମତେ 2000 ଦେଲା ପରେ ତମର ଲାଷ୍ଟ ପେମେଣ୍ଟଟା ତମର ଆକାଉଣ୍ଟରେ ପକାମି ମୁଇଁ। ତ ଇ ଭାଇମାନେ ଟିକେ ହୁସିଆର ଥିଲେ ସେନେ, ତ ସେମାନେ କାଁ କରିଛନ୍, ସେନେ ଭିଡିଓ ବନେଇ ଦେଇଛନ୍। ଯେତେବେଲେ ପଇସା ଏମାନେ ତାକେ GRS ଆଜ୍ଞାକେ ପଇସା ଦେଲେ, ତ ସେ ଜାଗାରେ ଏମାନେ ଭିଡିଓ ବନେଇ ଦେଇଛନ୍। ତ ସେ ଭିଡିଓରେ କାଣା କହିଛନ୍, କାଣା ହେଇଛେ ଘଟଣା, ଚାଲ ଭିଡିଓ ଦେଖମା ଆଉ ଆଗକେ ଆମେ କଥା ଲାଗ୍ମା। ଶୁଣ, ଏଇଟା କବାଟ ଘରଟା କିଛି ନାଇଁ ଲୋ। ଏଇଟା କହି ବୁଲି କଥା ବଲେ କେତେ ଟଙ୍କା? ଦିଅ। ହେଁ? 1000, 2000 ଦେବା କଥା। ହଁ, 1000 ନାଇଁ ନା, 1000 ନାଇଁ ତ, ତାର ବୋଲେ ଦେମୁ। ଆଉ 500 200 ହଉ, ଏଇଟା କାଣା ହଉ, କଥାଟା ତମେ ବୁଝି ନାଇଁ ପାରବା କଥା। କବାଟ ଘରକା ତମେ କିଛି ନାଇଁ ଲଗେଇ କିନି। ବୋଲେ ସେ ତ ନାଇଁ ବୋଲବା ଏଇଟା। ଏବେ ନୂଆଟା ଗୁଟେ ଆସିଛି, ସେ ଶଳା ବୁଝ। ଦେ, 1000 ଦେ ଦେ, ବଡ଼। ଦରକାର ପଡ଼ିଲେ ପଇସା ଦେ। ଆସବା ଚେକିଂ କରିଛି। ସେ ଘରକେ ଆଇଲେ ବି କହେବ, ଆମେ ଏନ୍ତା ପଡ଼ିଛୁ, ଏନ୍ତା ଏନ୍ତା କଥା, ଏନ୍ତା ଆମର ହସ୍ପିଟାଲକେ ରଖିଛୁ ଗୁଟେ ଯେ କବାଟ ଲଗେଇ ନାଇଁ ପାରନୁ ଆଜ୍ଞା। ଆର୍ ଇ ପଇସା ଦେଲେ ଯେ ଦେ ଦେ। ବୁଝିପାରିଲ? 1000 ନାଇଁ ତ, ତାର ପଲେ ଦେ ଦେ। ଜଲଦି ପକେଇ ଦେବ ଟିକେ, ନେଇ ଚାଲବା। ମୋର୍ ଭାଇମାନେ, ଭିଡିଓ ଦେଖଲ ତ, ତ ଇଟା ଥିଲେ ସେ GRS ଆଜ୍ଞା, ଯେ କି ଇମାନଙ୍କନୁ ଠକି କରି ତିନ୍ ଥର କରି 3000 ଟଙ୍କା ପଇସା ନେଇକରି ଅଲରେଡି ଖାଇ ସାରିଲେନ। ଆର୍ ପଚରାଲେ କହୁଛନ୍ କାଁ କରି ପଇସା ଲାଗୁଛେ, କାଣା ପଚରାଲେ କହୁଛନ୍ ମୋର୍ନୁ ଗୁଟେ ଉପର ଅଫିସରଟେ ଆଇଛେ, ଆଉ ଇ ପଇସା ସେମାନେ ନଉଛନ୍, ସେଥିର୍ଲାଗି ଆମେ ତମକୁ ପଇସା ମାଗୁଛୁଁ ବୋଲି କହିଲେ। ଆଉ ଦେଖଲ ତ ପେପର ଦେଇ ଦଉଛନ୍ ପୁରା ପଇସା ଦେବାର୍ ଲାଗି। कितने तेजस्वी लोग हैं हमारे पास, कितने शानदार विचार रखते हैं जी। ଆପଣଙ୍କର ଇନ ସାମ୍ବାଦିକ ନାଇଁ ନା? ସାମ୍ବାଦିକ ଅଛନ୍ ନା, ସେମାନେ ଲାଞ୍ଚ ଖାଇବେ ବି ସେମିତି, ସେଥିର୍ଲାଗି ଆମେ ଦୂରରୁ ସେ ତାଙ୍କର ଚିହ୍ନା ପରିଚୟ ଥିବା, ସେମାନେ କହିଦେବେ, ଏନ୍ତା ଭିଡିଓ ଛାଡ଼ ନାହିଁ, ସେଥିର୍ଲାଗି ଆପଣଙ୍କୁ କଣ୍ଟାକ୍ଟ କଲୁ ଆମେ। ଆଚ୍ଛା, ହଁ। ଆମକେ ଦେଖସନ୍ ଇଆଡ଼େ। ହଁ, ଦେଖସନ୍। ତ ମୋର୍ ଭାଇ, ସେ ଭାଇଙ୍କର କହେବାର୍ ହିସାବରେ ଆମକୁ କେନ୍ସି ରିପୋର୍ଟରକେ ଭରସା ନା ଲାଗଲା ଯେ ଆମେ ହେଥିର୍ଲାଗି ତମକୁ ଆମେ ଇନଭାଇଟ୍ କଲୁ ବୋଲି ସେମାନେ କହୁଛନ୍। ମୋର୍ ଭାଇ, ଦୁନିଆରେ ବହୁତ ସାରା ରିପୋର୍ଟର ଅଛନ୍। ଏ ଘରେ ଘରେ ପୁରେ ପୁରା ଆଜି ରିପୋର୍ଟର ତମେ ପାଇବ, ବୁଝିପାରିଲ? ତ ସବୁ ରିପୋର୍ଟରଙ୍କର କାମ ହେଲା ଭ୍ୟୁ ଛାପବାର୍ ଲାଗି, ପଇସା ଖାଇବାର୍ ଲାଗି ସେମାନେ ରିପୋର୍ଟର ଆଏ। ଗୁଟେ ସଚ୍ଚାଇକେ ସାମ୍ନାକେ ଆନବାର୍ ଲାଗି, ଗୁଟେ ସତ୍ ବିରୁଦ୍ଧରେ ଲଢ଼ବାର୍ ଲାଗି ତାଙ୍କର କିଛି ହିମ୍ମତ ନାଇନ। କାଏଁ ସେନ ସେମାନେ କିଛି ପ୍ରଫିଟ୍ ନାଇଁ ହୁଏ ନା, ପଇସା ପାଇ ନାଇଁ ପାରନ୍। ତ ଇ ଭିତରେ ମୋର୍ ସମିଆ ଦାଦା, ଯେ କି ନିବେଶ ପାଣିଗ୍ରାହୀ, ବଲାଙ୍ଗୀରର ସେମାନେ, ତାଙ୍କର ନ୍ୟୁଜ୍ ଅଲରେଡି ସମସ୍ତେ ଦେଖିକିରି ଜାନି ପାରୁଥିବ। ସେମାନେ ସବୁବେଲେ ଚାହେଁସନ୍ ଯେ କିଛି ଗୁଟେ ନୂଆ ଜିନିଷ କେନ୍ତିକିରି ଲୋକଙ୍କୁ ଦେଖାବାର୍ ଲାଗି, କିଛି ନୂଆ ଜିନିଷ ଲୋକଙ୍କୁ ଜଣାବାର୍ ଲାଗି। ଏନ୍ତା ନାଇଁ ସେ ସେମାନେ ପଇସା ନେଇକିରି ମାନେ ନ୍ୟୁଜ୍କେ ଦବେଇ ଦେବେ, ସେ କେସ୍କେ ସେନେ ଦବେଇ ଦେବେ, ତାଙ୍କର ଖ୍ୱାହିଶରେ ନାଇଁ ଥାଏ। ସମସ୍ତେ ଜାନି, ତାଙ୍କର ନ୍ୟୁଜ୍ ସମସ୍ତେ ଦେଖୁଥିବ, ସମସ୍ତେ ଜାନିଥିବ। ବହୁତ ସାରା ରିପୋର୍ଟର ଅଛନ୍ ଯେ କି ସମସ୍ତେ ଅଲଗା ଅଲଗା ଟାଇପ୍ର ଚ୍ୟାନେଲ୍ ବନାସନ୍, ଅଲଗା ଅଲଗା ଟାଇପ୍ର ଭିଡିଓ ମାନେ କରସନ୍। ବହୁତ ରିପୋର୍ଟରକେ ମୁଇଁ ଦେଖସି ଯେ ନିଶା ମହାରଣାର ପାଖକେ ଯାଇକିରି ଭିଡିଓ ବନାବେ ଯେ ତମେ ରାତିରେ କେନ୍ତି ଶୁଇଲ, କାଣା କଲ। ତାର୍ ବାଇଟ୍ ଯେତେବେଲେ ସେ ଦଉଥିବା ନା, ପୁରା 8-10ଟା ପୁରା ମିଡିଆ ସାମ୍ନାରେ ଠିଆ ହେଇଥିବେ, ତାର ଭିଡିଓ ନଉଥିବେ। ଯେନ୍ତା ହେ ଲୋକ, ହେ ଜିନିଷରୁ ଲୋକ କିଛି ଶିଖବାର୍ ଲାଗି ପାଉଛନ୍। ତ ମୋର୍ ଭାଇ, ରିପୋର୍ଟର ମାନେ ତମେ ହେଇଛ, କିଛି ଭଲ୍ ଜିନିଷ ସାମ୍ନାକେ ଆନବାର୍ ଲାଗି ଚେଷ୍ଟା କର। ପଇସା ତ ଦୁନିଆରେ ସବ୍ କମଉଛନ୍, ତମେ ବି ତମେ ପଇସା ଇନକମ୍ କରୁଛ, କିନ୍ତୁ ସେ ଘେଟିଆ ନ୍ୟୁଜ୍ ସାମ୍ନାକେ ନା ଆନ। ଲୋକ୍ ଯେନୁ କିଛି ଶିଖବେ, ଲୋକ୍ କିଛି ଗୁଟେ ଜାନି ପାରବେ, ତ ସେ ବିଷୟରେ ତମେ ନ୍ୟୁଜ୍ ମାନେ ବନାଅ। बात तो सही है। ମୋର୍ ଭାଇ ମାନେ, ଇନେ ମୋର୍ ସୁମିଆ ଦାଦା GRS ଆଜ୍ଞାକେ ଫୋନ କଲେ, ଆଉ ଫୋନରେ କାଣା କାଣା କଥା ହେଲେ କାଣା ନାଇଁ ଯେ, ଚାଲ ଟିକେ ଶୁନମା ସେ ବିଷୟରେ। ଆଜ୍ଞା, ରେଙ୍ଗାଲି ପଞ୍ଚାୟତର GRS ଆଜ୍ଞା କହୁଛନ୍, ଆଶିଷ ସାହୁ ଆଜ୍ଞା? ହଁ, କିଏ କହୁଥିଲେ କି? ମୋର୍ ସୁମିଆରୁ ନିବେଶ ପାଣିଗ୍ରାହୀ କହୁଥିଲି ଆଜ୍ଞା, ବଲାଙ୍ଗୀରରୁ। ହଁ, ହଁ, ହଁ। ଆସିଥିଲେ ଆପଣ, ତାଙ୍କରନୁ ଯେନ୍ ପଇସାଟା ନେଲେ, କେତେ ଟଙ୍କା ନେଲେ? ମୁଇଁ ନାଇଁ ନେଇ ପଇସା ତ। ନାଇଁ, ଆପଣ ନେଇଛନ୍। ନାଇଁ ନେଇ ମୁଇଁ। ଆମର୍ ପାଖେ ଭିଡିଓ ଅଛେ। ପଇସା ତାର ବିଲ୍ ନାଇଁ ହେଇବାର୍। ସେଟା ଯାହା ହଉ, ପଇସା କାଏଁଥିରଟା ନେଲେ ଆପଣ? ପଇସା ମୁଇଁ ନାଇଁ, ପଇସା ତ ବିଲ୍ କରବାର୍ ଲାଗି ନାଇଁ ନେଇ ମୁଇଁ। କାଏଁଥିର୍ ଲାଗି ନେଲେ ସେଟା ତ ବତଉନ୍। ଆମେ ବିଲ୍ କରବାର୍ ଲାଗି ପଇସା ନେଲେ ବୋଲୁଛୁଁ। ଆପଣ ପଇସା ଯେନ୍ ନେଲେ, ଇ ଗରିବ୍ ଲୋକର୍ନୁ ଯେନ୍ ପଇସାଟା ନେଲେ, କାଏଁଥିର୍ ଲାଗି ନେଲେ? କାଁ 10,000 କି 20,000 ଦେଇଛନ୍ ଆଜ୍ଞା? 1000 ଟଙ୍କା ଏମାନେ କେତେ ଦିନ କମାଲେ ପାଏସୁନ୍ ଜାନିଛନ୍? ତ ଦେଖଲ ତ ମୋର୍ ଭାଇ, କେତେ ଆଟିଟ୍ୟୁଡରେ କଥା ଲାଗୁଛନ୍ ଯେ ଖୁଦ୍ ପଇସା ଖାଇଛନ୍, ଖୁଦ୍ ଲାଞ୍ଚ ନେଇଛନ୍, ଆର୍ ଆଟିଟ୍ୟୁଡ ପୁରା ଇ ଲେଭେଲରେ ଅଛେ। ଭିଡିଓ ଥାଇକିରି ବି ସେମାନେ ବୋଲଛନ୍ ପଇସା ମୁଇଁ ନାଇଁ ନେଇ। ଆଉ ସପୋଜ ଯଦି ଭାବି ନିଅ ଭିଡିଓ ନାଇଁ ଥିତା, ଭିଡିଓ ନାଇଁ ଥିଲେ କାଣା ହେଇତା ତମେ ଟିକେ ଭାବ। ସେ ତ ପୁରା କାଣା କହେମି ମୋର୍ ଭାଇ, ମୋର୍ ଟୁଣ୍ ବିଗିଡ଼ି ଯିବା। ଆପଣ ସରପଞ୍ଚର ନମ୍ବର ଦେଇ ଦିଅନ୍ତୁ। शाबाश बेटा, बहुत बढ़िया। ପ୍ରମୋଦ ରାଣା। ହ୍ୟାଲୋ। ହ୍ୟାଲୋ। ଆଜ୍ଞା, ମୋର୍ ସମିଆରୁ ନିବେଶ ପାଣିଗ୍ରାହୀ କହୁଥିଲି, ବଲାଙ୍ଗୀରରୁ। ହଁ। ଇଏ ଆପଣଙ୍କର ପଞ୍ଚାୟତରେ ଥିଲୁ ଯେଟା। ହଁ। ଏ ଯୋଉ ଗାଁଟା ଅଛେ ରେଙ୍ଗାଲି। ହଁ, ହଁ। ସେ ଗାଁରେ ଗୁଟେ ଘରଟା ଆସିଥିଲା, ଇନ୍ଦିରା, ଆମର ପ୍ରଧାନମନ୍ତ୍ରୀ ଆବାସ ଯୋଜନା। ହଁ, ହଁ। ଆପଣଙ୍କର ଯେନ୍ GRS ଅଛନ୍, ଗ୍ରାମ୍ୟ ରୋଜଗାର ସେବକ ଯେନ୍ ଅଛନ୍, ସେ ଆଜ୍ଞା ସେମାନଙ୍କର ନୁ ପଇସା ଆନିଛନ୍। ମାନେ ଏମାନେ ଫଟୋ ଉଠେଇ ଯାଉଛନ୍ ଯେ ପଇସା ମାଗୁଛନ୍। अरे, मुझे चक्कर आने लग गया अब। ହେଲମେଟ ଖୁଲବେ ବେଲେ ଟମ୍ ଆଣ୍ଡ ଜେରି ଭଳିଆ କରୁଛନ୍ ଆଜ୍ଞା, କମେଡି କରୁଛନ୍ ଆପଣ। ଗରିବ ଦୁଃଖୀକରନୁ ପଇସା ଆନୁଛନ୍, ଆଉ ହେଲମେଟ ପିନ୍ଧିକରି ଚେହେରା ଛୁପଉଛନ୍। ମୋଟୁ ଭଳିଆ ଆପଣ ଚାଲୁଛନ୍, ସେ ଜନ୍ ଭଳିଆ, ଜନ୍ ବନେଗା ଡନ୍, ଜନ୍ ବନେଗା ଡନ୍। ତ ଦେଖଲ ତ ମୋର୍ ଭାଇମାନେ, ମୁଇଁ ତୁମକୁ କାଣା କହେମି, ଇଟା ଥିଲେ ସେ GRS ଆଜ୍ଞା, ଯେ କି ମୁଡୁ ହେଲମେଟ ବି ନାଇଁ ଖୁଲବାର୍। ଆରେ ଭାଇ, GRS ଆଜ୍ଞା, ଆପଣଙ୍କୁ ଯଦି ଟିକେ ଲାଜ ଲାଗୁଛେ ଲୋକର ସାମନେ ହେଲମେଟ ଖୁଲବାର୍ ଲାଗି, ତ କାଁ କରି ସେ ଲାଞ୍ଚ ନଉଥିଲେ, କାଁ କରି ସେ ପଇସା ନଉଥିଲେ ଆପଣ? ଆପଣଙ୍କୁ ଯଦି ଲାଜ ଲାଗୁଛେ ବଏଲେ, ଆରେ ଆଜି ଯେତେବେଲେ ରିପୋର୍ଟର ଆଜ୍ଞା ଆସଲେ, ମୋର୍ ସମିଆ ଦା ଆସଲେ, ତାଙ୍କର ଆଗେ ମୁହଁ ଦେଖାବାଲେ ତାଙ୍କୁ ଲାଜ ଲାଗୁଛେ ହେଲମେଟ ପିନ୍ଧିକିରି। No, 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 no. କି ଯଦି ଲାଜ ସରମ ତମର ଦିହେଁ ଅଛେ, ତ କାଣା ଲାଗି ଲାଞ୍ଚ ନଉଛ? ଆର୍ ଲାଞ୍ଚ ଯଦି ନଉଛ, ତ ଫେସ୍ ଦେଖାଅ, ସୋସିଆଲ ମିଡିଆ ସାମନାରେ ଦେଖାମା ଟିକେ ଦମ ଅଛେ ଯେ ତମର। ଆର୍ ଲାଞ୍ଚ ନେଇକିରି ମୁହଁ ଖାପି ଦେଇକିରି ବୁଲାବୁଲି, ନାଇଁ କେଁ? ଦୁନିଆରେ ବହୁତ ପ୍ରକାର ଲୋକ ଅଛନ୍ ମୋର୍ ଭାଇ, ଯେ କି ପଇସା ଲାଞ୍ଚ। ଆରେ ଭାଇ, ତମେ ଗଭର୍ଣ୍ଣମେଣ୍ଟରୁ ପଇସା ପାଉଛ ମାସକେ ମାସ, ହେତ୍କି ବି ତମକୁ ନାଇଁ ଅଟବାର କେ ଯେ ଲୋକର ଲାଞ୍ଚ ପଇସା ତମେ ଗୁଟେ ଗରିବଟେ ତାନୁ ପଇସା ଖାଉଛ। ଟିକେ ସରମ ଲାଗବାର କଥା ତମକୁ ମାନକୁ, ବୁଝିପାରିଲ? बड़ा हरामी हो बेटा। ତ ମୋର୍ ଭାଇ ମାନେ, ମୋର୍ ସମିଆ ଦାଦା ତ ସରପଞ୍ଚ ନିକେ ତ ଫୋନ କରିଥିଲେ, ସରପଞ୍ଚ ପାଖେ ଗଲା ପରେ କାଣା କାଣା ହେଲା, ଚାଲ ଟିକେ ଦେଖମା ଭିଡିଓ ଆର୍ ଆଗକେ ବଢ଼ମା। ଏଟା ସ୍ପଷ୍ଟ କଥା ହେ, ସେ ପଇସା ନେଇଛେ। ଏଟା ମୁଇଁ ଜାନିଛେଁ। ଶୁଣ ବା, ସେ ଯଦି ଏତେ ମାନେ ଇଏ ହିସାବରେ କହୁଛେଁ, କନଫିଡେନ୍ସ ହିସାବରେ। ମାନେ ଇଏ ନି ସେ କି କେସି ମୁଇଁ ଏନ୍ତା ନି କରବାର୍। ସେ ପଇସା ନେଇଛେ, ପଇସା ଡିମାଣ୍ଡ ବି କରିଛେ, 1500, 2000 ଟଙ୍କା ତକ୍ ବି କରିଛେ। 2000 ଟଙ୍କା ଆମେ ନି ପାଉଁ ବୋଇଲେ ଯେ 1000 ଟଙ୍କା ପଛେ ଦେଇଛେ। ସେଟା ମତେ ଦିଅ ବୋଲି ସେ ନି କହେବାର୍, ମୁଇଁ ଇଟା ଦେବି। ଜାଣିଲ? ହଁ। ଏମାନେ ଯେନ୍ ସେ ଫେର୍ କାଁ ବୋଲୁଛେ, ସେ ଉପରିସ୍ଥ ଅଧିକାରୀ ଫେର୍ ପଇସା ନଉଛନ୍ ବୋଲୁଛେ ମାନୁଛେ। ନାଇଁ, ପଇସା ନେବାର୍ ତ ବୁଝିପାରିଲେ ନା, ପଇସା ନଉଛନ୍ ବୋଲି ନି କହେବାର୍। ଦେଖିଲୁ ନା, ଆପଣ ବିଲିଭ୍ ନାଇଁ କରୁନ୍। ସେଟା ମୁଇଁ ନି ଜାନେ ଆଜ୍ଞା। ମତେ ଯେନ୍ କାମ ଦିଆଯାଏସି, ମୋର୍ କାମ ନଜରେ କାମ। ଠିକ୍ ଅଛି ଆଜ୍ଞା। ମୁଇଁ ଆଜ୍ଞା, ଆମର ସମ୍ପର୍କ ଭଲ ସମ୍ପର୍କ ଆଜ୍ଞା, ହେଲା। କାଁ ମତେ ଡରିକରି ତ ସମସ୍ତେ ନି ଆସନ୍। ବିଲକୁଲ। ସମ୍ପର୍କ ଭଲ, ସପୋର୍ଟ ହେଲା। ବିଲକୁଲ, ସେ ଜିନିଷ୍ ଆପଣ ନି କହୁନ୍। ଯେନ୍ ଜିନିଷଟା ମୁଇଁ ଦେଖିଲି ଆଜ୍ଞା, ଦେଖୁନ୍, ଇ କାଗଜରେ ପଇସା ହିଁ ଅଛେ। ତ ମୋର୍ ଭାଇ ମାନେ, ଆଗକେ ମୁଇଁ କିଛି କହବାର୍ ନାଇଁ ଚାହବାର୍ କେ, ଏଟା ତ ଗୁଟେ ପ୍ରକାର ରୋଷ୍ଟ ନାଇଁ ସେ, ମୁଇଁ କାହାକେ ରୋଷ୍ଟ ନାଇଁ କରି ଇ ଜାଗାରେ, ମୁଇଁ ତମକୁ ଖାଲି କିଛି ଶିଖାବାର୍ ଲାଗି ଚାହୁଁଥିଲି, କିଛି ବତାବାର୍ ଲାଗି ଚାହୁଁଥିଲି, କିଛି ଦେଖାବାର୍ ଲାଗି ଚାହୁଁଥିଲି। ବୁଝିପାରିଲ ତ? ବାକି ମୁଇଁ କାହାକେ ରୋଷ୍ଟ ନାଇଁ କରି ଇ ଜାଗାରେ, ମୁଇଁ କାହାକେ କାହାରି ବିଷୟରେ କିଛି ଖରାପ ଭାଷା ନାଇଁ କହି, ଯଦି ବି କିଛି ଖରାପ କହିଯାଏଁ ତ ମାଫ କରବ। ଆଉ ଇ ଭିଡିଓ ମାଧ୍ୟମରେ ମୁଇଁ ତମକୁ ଇଟା ଶିଖାବାର୍ ଲାଗି ଚାହୁଁଥିଲି କି ଯେତ୍କି ଦିନ ତକ୍ ଲାଞ୍ଚୁଆ କର୍ମଚାରୀ ମାନେ ଆମର ଇନେ ଅଛନ୍, ତ ତମେ ଗଭର୍ଣ୍ଣମେଣ୍ଟର କିଛି ବି ସୁବିଧା ତମେ ପାଇ ନାଇଁ ପାର। ଆଉ ଯଦି ବି ପାଇବ, ତ ଲାଞ୍ଚ ଦେଲେ ହିଁ ସେ ଜିନିଷଟା ପାଇପାରବ। ତ ବୁଝିପାରଲ, ସେଥିର୍ ଲାଗି ଯେତ୍କି ଲୋକ୍ ବି ଗଭର୍ଣ୍ଣମେଣ୍ଟର ସ୍କିମ୍ କିଛି ପାଉଛ, ଯେତ୍କି ଲୋକ୍ ଗଭର୍ଣ୍ଣମେଣ୍ଟର ସୁବିଧା କିଛି ପାଇବାର୍ ଲାଗି ବସିଛ, ତ ସେମାନେ ଲଢ଼, ବୁଝିହେଲା? ଲଢ଼, ତାପରେ ଯାଇକରି ତମେ ପାଇପାରବ, ନାହେଲେ କିଛି ପାଇ ନାଇଁ ପାର। ଯଦି ପାଇବାର୍ ଲାଗି ଚେଷ୍ଟା କରବ, ତ ପହଲା ଲାଞ୍ଚ ତମକୁ ଦିଆ ପଡ଼ବା। साले को बम से उड़ा दूंगा, एक बार हाथ में आ जाए तो। ତ ମୋର୍ ଭାଇ ମାନେ, ଆଜିର୍ ଭିଡିଓ କେ ଏଣ୍ଡ କର୍ମା। ଭିଡିଓ ଯଦି ଭଲ୍ ଲାଗଲା ତ ଗୁଟେ ଲାଇକ୍ କରବ, ଚ୍ୟାନେଲ୍ ଯଦି ଭିଡିଓ ନୂଆ ଦେଖୁଛ, ଚ୍ୟାନେଲ୍ କେ ଆମର ସବସ୍କ୍ରାଇବ୍ କରିଦେବ। ଆଉ ଲାଷ୍ଟଲି ମୁଇଁ ଗୁଟେ କଥା କହେମି, ମୋର୍ ସମିଆ ଗୁଟେ ଏନ୍ତା ୟୁଟ୍ୟୁବ୍ ଚ୍ୟାନେଲ୍, ଗୁଟେ ଏନ୍ତା ମଣିଷଟେ ସେ, ଏନକି ନିଜର ସ୍ୱାର୍ଥ କେଭେ ନା ଦେଖନ୍। ଖାଲି ସବୁବେଲେ କେନ୍ତି ଲୋକକୁ କିଛି ଗୁଟେ ନୂଆ ନୂଆ ଜିନିଷ ଶିଖାବେ, ଲୋକଙ୍କର ସାମ୍ନାରେ କେନ୍ତି ପର୍ଦାଫାଶ କରବେ, ସେ ଜିନିଷ ସବୁ ଦେଖାସନ୍। ଚାଲ, ତାକର ବିଷୟରେ ଟିକେ ଆମେ ଆଲୋଚନା କର୍ମା, ଚାଲ। ସରକାରୀ ଯୋଜନାରେ ତ୍ରୁଟି ହଉ, ଗରିବ ଦୁଃଖୀଙ୍କର ସମସ୍ୟା ହଉ କି ଲୋକଙ୍କୁ ଜାଗୃତ କରବାରେ ହଉ, ମୋର୍ ସମିଆ ସବୁବେଲେ ଆଗେ। ତାଙ୍କର ଦୁଃସାହରେ ଭିଡିଓ ବନାବାର ଆର୍ ଭିଡିଓ ବନାବାର ଷ୍ଟାଇଲ୍ ଗୁଟେ ଅଲଗା, ସେଥିର୍ଲାଗି ବହୁତ କମ୍ ଟାଇମ୍ରେ ଲୋକର ଦିଲ୍ ଭିତରେ ଜାଗା ବନେଇ ସାରିଛନ୍। ମୋର୍ ସମିଆ ଚ୍ୟାନେଲ୍ ବାଲେ, ଆମେ ଯେତେ ତାହାଙ୍କୁ କୃତଜ୍ଞତା ଜଣାଲେ ବି କମ୍ ହେବା। ମୋର୍ ସମିଆ ଦେଖିରା ଯେ ଏଡ଼େ ବଡ଼ ଗର୍ବ ହେଇଗଲା ଯେ ମା କସମ, ଭଗବାନ କସମ, ମୁଇଁ ଇଟା ମରିଗଲେ ବହୁତ ଖୁସି। ବାପରେ ଭଗବାନ, ଆଜି ଜୁଟାଲା, ଆଜି ଜୁଟାଲା ମୋର୍ ମହାପ୍ରଭୁ। ଆମକେ ଚିହ୍ନିଛ କେଁ? ଗୋଟେ ସାମ୍ବାଦିକ। ଗାଁ ଗାଁରେ ମୋର୍ ସମିଆକେ ଜାନିଛନ୍। କେନ୍ତା ଲାଗ୍ସି ମୋର୍ ସମିଆ? ବହୁତ ବଢ଼ିଆ। ହେଁ? ବହୁତ ବଢ଼ିଆ। ବହୁତ ଭଲ ଲାଗିବ। ଦେଖଲ ମୋର୍ ଭାଇମାନେ, ଇଟା ଥିଲେ ମୋର୍ ସମିଆ ଦା, ୟାନି କି ନିବେଶ ପାଣିଗ୍ରାହୀ। ଯେନ୍ ମାନେ ତାକର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଛ, ଭିଡିଓ ତଲେ କମେଣ୍ଟ କର, ଆଉ ତମକୁ ତାକର୍ ଚ୍ୟାନେଲ୍ ରେ ଭିଡିଓ ମାନେ କେନ୍ତା ଲାଗ୍ସି, ସମସ୍ତେ ଭିଡିଓରେ କମେଣ୍ଟ କର। ତ ମୋର୍ ଭାଇ, ଆମେ ଆଜି ଗର୍ବ କରୁଛୁଁ, ଆମେ ଆଜି ଗର୍ବ କରୁଛୁଁ ଯେ ଆମର୍ ପଶ୍ଚିମ ଓଡ଼ିଶାରେ ଏନ୍ତା ଗୁଟେ ରିପୋର୍ଟର, ଏନ୍ତା ଗୁଟେ ସାମ୍ବାଦିକ ଆମର୍ ପଶ୍ଚିମ ଓଡ଼ିଶାରେ ଅଛନ୍। ଆମକୁ ଗର୍ବ ଲାଗୁଛି। ମୁଁ ସମସ୍ତଙ୍କୁ ଗୁଟେ କଥା କହେମି, ତାଙ୍କର୍ ଚ୍ୟାନେଲ୍ କେ ଯାଇକରି ସବସ୍କ୍ରାଇବ୍ କର, ତାଙ୍କର୍ ଭିଡିଓ ଦେଖ। ଯଦି ତମର୍ ପାଖେ କିଛି ଅନ୍ୟାୟ ହଉଛେ, ତ ସେ ନିବେଶ ପାଣିଗ୍ରାହୀ ମୋର୍ ସମିଆ ଦାଏ କଣ୍ଟାକ୍ଟ କର, ସବୁ କିଛି ପ୍ରୋବ୍ଲେମ୍ ସଲ୍ଭ ହେଇଯିବା। ବାକି ଚାଲ, ଭିଡିଓ ଯଦି ଭଲ୍ ଲାଗଲା ତ ଗୋଟେ ଲାଇକ୍ କରବ, ଚ୍ୟାନେଲ୍ ଯଦି ଭିଡିଓ ନୂଆ ଦେଖୁଛ, ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବ। ଆଜି କାହାକେ ମୁଇଁ ଏମିତି ରୋଷ୍ଟ ନାଇଁ କରି। ବାକି ଚାଲ, ଏତ୍କିରେ ଭିଡିଓ ଏଣ୍ଡ କର୍ମା। ଜୟ ମା ସମଲେଇ, ହର ହର ମହାଦେବ।